ହେ ଗାଇସ୍, ମୁଇଁ ପିଙ୍କି ଆଉ ଆପଣମାନଙ୍କୁ ସ୍ୱାଗତ କରୁଛି ମୋର ଆଉ ଗୁଟେ ଭିଡିଓରେ। ତ ଏଇଟା ଦେଖିପାରୁଥିବ, ବାବୁ ଆଉ ନନି ଶୋଇ ପଡ଼ିଛନ୍। ବାବୁକେ ଶୁଅଉଥିଲି ଆଉ ମୁଇଁ ଶୋଇ ପଡ଼ଲି, ତ ମୁଇଁ ଖାଇ ନାଇଁ। ତ ଏଇଟା ଉଠିଛେଁ ଖାଇବାର୍ ଲାଗି। ତ ଏଛେନ୍ ଟାଇମ୍ ହଉଛେ 1:30 ବଜଲାନ। ରାତିର 1:30 ବଜେ ମୁଇଁ ଉଠିଛେଁ ଭାତ୍ ଖାଇବାର୍ ଲାଗି, ଏନକି ଭୋକ୍ ଲାଗୁଛେ। ବାବୁକେ ଶୁଅଉଥିଲି ବେଲେ ମୁଇଁ ବି ଶୋଇ ପଡ଼ିଥିଲି ସାଙ୍ଗେ। ତ ଆଜି ଆମେ ରାନ୍ଧିଥିଲୁ, ଭାତ୍ ଥିଲା ବୋଲି ଆମେ ଭାତ୍ ନାଇଁ ରାନ୍ଧି। ଏଇଟା ପଖାଲ୍ ଭାତ୍ ଅଛି ସକାଲରଟା। ଗଞ୍ଜେ ଭାତ୍ ଥିଲା ତ ହେଥିର୍ଲାଗି ମୁଇଁ ନାଇଁ ରାନ୍ଧି। ସୋଜ୍ ବାସି ହଉଛେ, ସେଥିର୍ଲାଗି ଖାଇଦଉଁ କହେଲି। ଆଉ ତୁନ୍ ରାନ୍ଧିଥିଲୁ, ଦାଇଲ୍ ତୁନ୍, ପଖାଲ୍ ଭାତ୍ ଆଉ ଦାଇଲ୍ ତୁନ୍। ମୁଇଁ ଭାତ୍ ନାଇଁ ଦେଖିଥାଇ ଆଉ ମୁଇଁ ତୁନ୍ ରାନ୍ଧି ଦେଇଥିଲି ଆଗନୁ, ଦାଇଲ୍ ତୁନ୍। ଆଉ ପଛେ ଦେଖୁଛେଁ ଭାତ୍ ଜହ ଅଛେ ବେଲେ ମୁଇଁ ଭାତ୍ ନାଇଁ ରାନ୍ଧି। ହେଥିର୍ଲାଗି ଦାଇଲ୍କେ ଟିକେ ପୁରା ବହଲିଆ କରି ରାନ୍ଧି ଦେଇଥିଲି। ଆଉ ଏନ୍ତା କିଏ କିଏ ଖାଇଛ ପଖାଲ୍ ଭାତ୍ ସାଙ୍ଗେ ଦାଇଲ୍ ତୁନ୍ ବେଲେ କମେଣ୍ଟ କରିକିନା ଜଣାବ। ଏଇଟା ପଖାଲ୍ ଭାତରେ ଟିକେ ପାଏନ୍ ଦେଇ ଦଉଛେଁ। ପିଇବାର୍ ଲାଗି ପାଏନ୍ ଗିଲାସେ ନେଇ ଯାଉଛେଁ, କେତେ ଥର୍ ଥର୍ ଆସୁଥିମି, ହେଲେ ନେଇ ଯାଉଛେଁ। ଏଇଟା ମୋର୍ ରୁମ୍ ଭିତରେ ଏଛେନ୍ ମୁଇଁ ଭାତ୍ ଖାଇମି। ରାତି ନାଇଁ ଖାଇକରି ଶୁଇଲେ ବହୁତ୍ ଭୋକ୍ ଲାଗ୍ସି, ତ ସେଥିର୍ଲାଗି ଭୋକ୍ ଲାଗୁଥିଲା, ହେଥିର୍ଲାଗି ଉଠିକରି ଖାଉଛେଁ ମୁଇଁ। ଏନ୍ତା ରାତି କିଏ କିଏ ଉଠିକରି ଖାଇଛ ବେଲେ କମେଣ୍ଟ କରିକିନା ବତାବ, ରାତିର 1-2 ବଜେ। ଏଟା ଖାଇସାରି କରି ମୁଇଁ ଖୁରିକିନା ରଖି ଦଉଛେଁ ଗୁଟେ କୁନାରେ, ସକାଲେ ଧୁଇମି। ଏଟା ମୁଇଁ ଧୁଇ ଧୁଆ କରି ସାରଲି। ଆଉ ଏଟା ଦେଖିପାରୁଥିବ, ବାବୁନ୍ ଶୁଇଛନ୍, କେନ୍ତା ଶୁଇଛନ୍ ଦେଖନ୍, ପୁରା ବାବୁକେ ଲଦି ଦେସି ଆମର୍ ନନି। ଟିକେ ଶୁଇ ନାଇଁ ଜାନେ, ବାବୁର ଗୁଡ଼େ ମୁଡ଼େ ସବୁଆଡ଼େ ଲଦି ଦେଇଥିସି ରାତି। ଥର୍ ଥର୍ ଉଠିକିନା ଦେଖବାର୍ ପଡ଼୍ସି ମତେ। ଏଇଟା ବାବୁ ପଡ଼ି ଯାଏସି ତ, ସେ ରଙ୍ଗୀ ମାନେ ଜାନଲାନ, ହେଥିଲାଗି ତାକେ ଟିକେ ଛେକା ଛୁକି ଦେଇଦେମି, ତକିଆ ମାନେ କନ୍ଥା ମାନେ ସବୁ ଦେଇଦେମି। ବାବୁ ସେ ଡାବର୍ ଲାଲ୍ ତେଲ୍ ସାଙ୍ଗେ ଖେଲି ଖେଲି ଶୁଇ ପଡ଼ଲା, ସେ ତେଲ୍ ବି ଅଛେ। ଏଇଟା ମୁଇଁ ଏଛେନ୍ ବହୁତ ଗରମ ଲାଗୁଛେ ତ କୁଲର୍କେ ବି ଟିକେ ଚାଲୁ କରିଦେମି ଆଉ ଶୁଇମୁ। ଯଦି ଆମର୍ ଭିଡିଓ ଭଲ୍ ଲାଗୁଛେ ହେଲେ ଗୁଟେ ଗୁଟେ ସବସ୍କ୍ରାଇବ୍ କରିଦେବେ।